ନମସ୍କାର, ଜୟ ଜଗନ୍ନାଥ, ଜୟ ମା ଦୁର୍ଗା। ଇଟା ମୁଇଁ ଭାଇ ଜିତିଆ ଲାଗି ମନ୍ଦାର ମାଲା, ତାପରେ ଦହନା ମାଲା କରୁଛେଁ। ମନ୍ଦାର ଫୁଲ୍, ଦହନା ଫୁଲ୍ ମିଶେଇକରି ଇଟା ମାଲାରେ ଗୁନ୍ଥୁଛେଁ। କିଏ କିଏ ଏନ୍ତା ଭାଇ ଜିତିଆରେ ମନ୍ଦାର ମାଲା, ଦହନା ମାଲା ମାନେ ବନାସନ୍, ଆର୍ କିଏ କିଏ କରସନ୍ ଯେ କହେବେ, ଆର୍ କେନ୍ତା କେନ୍ତା କରି ବନାସନ୍, କେନ୍ତା କେନ୍ତା କରି ଖଞ୍ଜା ମାନେ କରସନ୍ ଯେ। ମାଲା ଟିକେ ଗୁନ୍ଥବାର୍ ଲାଗି ବେଲ୍ ଲାଗ୍ସି, ହେଥିଲାଗି ଇଟା ମୋର୍ ବହେନ୍ ଗୁନ୍ଥିଦେଲା। ମୁଇଁ ଟିକେ ଲେଟ୍ରେ ଟିକେ ଗଲି, 2 ବାଜିଲା ଯେ ଅଧା ଖଞ୍ଜା କରିଦେଇଥିଲେ ମୋର୍ ମା, ତାପରେ ଇଟା ମୁଇଁ ଅଧା କରି ଲାଗଲି ମୋର୍ ମା ସାଙ୍ଗେ। ତାପରେ ଇଟା ମୋର୍ ବହେନ୍ ବି ଅଧା ଗୁନ୍ଥି ଲାଗଲା ମାଲା। ତାପରେ ଇଟା ଖଞ୍ଜା ବି କରିଦେଇଥିଲେ ନ, ସବୁ ମୋର୍ ମା ରେଡି କରି ଥୁଇ ଦେଇଥିଲେ ନ। ତାପରେ ଆମେ ସନ୍ଧ୍ୟାରେ ଆମେ ଗାଧି ଗଲୁ। ଯେନ୍ ଯେନ୍ଟା ସାମାନ୍ ମାନେ ଲାଗ୍ସି, ସେଟା ଆମେ ଭାଇ ଜିତିଆରେ ଲଗାମା ଫଲ୍ମୂଲ୍ ମାନେ। ତାପରେ ଆମେ ରେଡି ହେଇକରି ବାହାରଲୁ। ଗାଧି ଗଲାଟା ଟିକେ ସନ୍ଧ୍ୟା ହେଇଯାଏସି, ହେଥିଲାଗି ଭିଡିଓ ନି ବନେଇ ପାରଲି ନ ମୁଇଁ। ଆସୁନ୍ ଆସୁନ୍ ସନ୍ଧ୍ୟା ହେଇଯାଏସି, ଟିକେ ରେଡି ହେବା ଟିକେ ଲେଟ୍ ହେଇଯାଏସି। ତାପରେ ଏଟା ଆମର ଗାଁର ହେଲା ଦୁର୍ଗା ପୂଜା, ଯେନ୍ଟା ଗୁଟେ ଥି ଏକା କରସନ୍, ଗୁଟେ ଜାଗାରେ ସବେ ମିଶିକିରି ସବୁ ଟୁକେଲ୍ ମାନେ ପୁରା ଭାଁରେ ବସିଥିସନ୍। ଏନ୍ତା 50-60ଟା ଟୁକେଲ୍ ହେବା, ସବୁ ଏନ୍ତା ମିଶିକରି ଗୁଟେ ଠାନେ କରସୁଁ ଗୁଟେ ଜାଗାରେ। ବଢ଼ିଆ ଲାଗ୍ସି, ହେଲେ ଟିକେ ରାତ୍ ହେଇଯାଏସି ଇନ କରବାର୍ ଲାଗି। କିଏ କିଏ କେନ୍ତା କେନ୍ତା ପୂଜା ମାନେ କରସନ୍, କେନ୍ତା କେନ୍ତା ସାମାନ୍ ମାନେ ଲଗାସନ୍ ଯେ ପୁରା କହେବେ। ଦେଖୁନ୍ କେନ୍ତା ଜଣେ ଗଞ୍ଜ ମୁହାଁ କେନ୍ତା ପୁରା ନେଇଛନ୍, ଗୋଟେ ବଡ଼ ବଡ଼ କରସନ୍ ଯେ ଯେତେ ବଡ଼ ବଡ଼ କରି ପାରବେ ହେନ୍ତା ବନାସନ୍। ତାପରେ ଏଟା କାନ୍ଥିରେ ଆମର ଦୁର୍ଗା ମାର ଛବି କାଟି ମଗାସନ୍, ଆଉ ତାପରେ ଏଟା ପୂଜା କରସନ୍, ସବୁ ଲୋକ୍ ପୂଜା ଇନ କରସନ୍, ଟୁକେଲ୍ ମାନେ ପୂଜା କରସନ୍। ତାପରେ ଏଟା ରାତିରେ ଆମେ ପୂଜା କରସୁଁ। ଏଟା ମୁଇଁ, ମୋର୍ ବହେନ୍ ଆର୍ ମୁଇଁ, ଏଟା ନାନୀ ଆମର୍ ନିଜେ ନ। ତାପରେ ଏଠାନେ ଏଟା ପୂଜା କରବା ଟିକେ ଲେଟ୍ କଲେ ଯେ ଆମେ ଏଟା ଫଟୋ ମାନେ ଗୁଟେ ଗୁଟେ ହେଇନୁ। ତାପରେ ପୂଜା କଲେ। ତାପରେ ଆମେ ଏଟା ଫୁଲ୍ ଚଢ଼େଇ ଚୁଢ଼ା ଗଲୁ, ଯେତେ ଫଲ୍ ମୂଲ୍ ଚଢ଼ାସନ୍ ଆଠ ପ୍ରକାରର, ଦୁବ୍ ଜାର୍ ଜୁରା, ତାପରେ ଫଲ୍ ମାନେ ଆଠ ପ୍ରକାରର ସେ ଜିନିଷ ତା ଆଗରୁ ହେଲାଟା ଆମେ ଚଢ଼ାଲୁ। ତାପରେ ଏଟା ସକାଲେ ଆମେ ଉଠିକରି ଫେର୍ ପାରିଟା ଗାଧି ଗଲୁ। ଟିକେ ବହୁତ ଦୁରିଆ ଗନୁ ଯେ ଟିକେ ଥିଲେ ସକାଲ ସକାଲ ହେଇଯାଇଥିଲା ନ, ଆର୍ ଖୁବ୍ ବି ଖରା ବି ହେଇଯାଇଥିଲା ନ। ନଦୀକି ପୁରା ଗାଧି ଯାଇଥିଲୁ। ଦେଖୁନ୍ କେନ୍ତା ପୁରା ବଢ଼ିଆ ପାଏନ୍ ଆସୁଛେ ନଦୀରେ ଆମର, ଆର୍ ପୁରା ବଢ଼ିଆ ଲାଗଲା ଦେଖିକରି ପୁରା। ହେଲେ ଖୁବ୍ ଦୁରିଆ ଆମେ ଗାଧି ଗନୁ ଯେ ଟିକେ ହଇରାଣ ଲାଗଲା। ଛୁଆମାନେ ବି ଯାଇଥିଲେ ଆରୁ ପୁରା ମସ୍ତିରେ ଗାଧୁଥିଲେ ଛୁଆ ପିଲାମାନେ ବି। ଦେଖୁନ୍ କେନ୍ତା ସୁନ୍ଦର ଦିଶୁଛେ ଗାଁ ଗହଲିର ଆମର ନଦୀ ମାନେ। ଦେଖିକରି ପୁରା ମନ୍ ଖୁସି ହେଇଯାଉଥିବା। ପୁରା ମାଛ୍ ମାନେ ବି ଛୋଟ୍ ଛୋଟ୍ଟା ମାନେ ପାଖେ ପାଖେ ପହଁରୁଥିଲେ, ଦେଖିକରି ପୁରା ବଢ଼ିଆ ଲାଗଲା। ତାପରେ ପୂଜା ପୂଜି କରି ସାରଲା କି ଆମେ ଏଇଟା ଗଙ୍ଗା ମାକେ ଆମେ ଏଇଟା ଦୀପ୍ ଦାନ୍ ଦେନୁ। ତାପରେ ପୂଜା ପୂଜି କରି ସାରଲା କେ ତାପରେ ଆମେ ଏଇଟା ଘରକେ ଆସ୍ମା। ତାପରେ ଏଇଟା ଆମର ଯେନ୍ ମେନ୍ଟା ହେଲା, ଏଇଟା ଗଜା କରିଥିସନ୍ ସାତ ପ୍ରକାରର। ଏଇଟା କିଲସ୍ ମାନକେ ଯେନ୍ଟା କି ମେକା ଆରୁ କୁଲୁଥ୍, ମୁଗ୍, ବିରି, କାଣା କାଣା କେ ହେଇକରି ସାତ ପ୍ରକାରର କରସନ୍। ମାଛ୍ ମାନେ ବି ଦେଖୁନ୍ କେନ୍ତା ପୁରା ବଢ଼ିଆ ପହଁରୁଛନ୍। କେନ୍ତା ସୁନ୍ଦର ଲାଗୁଛେ ଦେଖିକରି ସବୁଆଡ଼େ ପୁରା। ହେଲେ ଖରା ହେଇଯାଇଥିଲା ନ, ଲେଟ୍ ହେଇଯାଇଥିଲା ନ। ତାପରେ ପୂଜା ପୂଜି ସାରିକରି ତାପରେ ଘରକେ ଆସ୍ଲୁ। ଏଟା ଆରୁ ତାପରେ ଭାଇ ମାନକେ ଆମେ ଏଟା ଦୁବ୍ ଜାର୍ରେ ଆମେ ଉତରାଲୁ। ତାପରେ ଏଟା ଆମେ ତିନିଟା ଭାଇ, ଦାଦା ଭାଇକେ ଏଟା ମୁଇଁ ଉତରାଲି। ଆଉ ତାପରେ ଆମେ ଉତରି ଉତରା ସାରିଲା ପରେ ଆମେ ପାଏନ୍ ଛଡ଼ାସୁଁ। କିଏ କିଏ କେନ୍ତା କେନ୍ତା କରି ପୂଜା ମାନେ କରସନ୍ ଆର୍ କେନ୍ତା କରି ଉପାସ ରହେସନ୍, ପ୍ଲିଜ୍ କହେବେ ଆର୍ କମେଣ୍ଟ ଗୁଟେ କରବେ। ଜୟ ମା ଦୁର୍ଗା।